ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜିର ଗୁଟେ ଫ୍ରେଶ୍ ନ୍ୟୁ ବ୍ଲଗ୍ ଭିଡ଼ିଓରେ। ଚାଲୁନ୍, ଆଜିର ବ୍ଲଗ୍ ଭିଡ଼ିଓ ଏନୁ ଷ୍ଟାର୍ଟ କରିଦେମା ନ। ଆଶା କରୁଛେଁ ଆପଣମାନେ ସମସ୍ତେ ଭଗବାନଙ୍କ ଆଶୀର୍ବାଦରୁ ଭଲସେ ଥିବେ, ଆମେ ବି ଭଲସେ ଅଛୁଁ। ଜୁହାର, ସମକୁ ଜୁହାର। ଆରୁ ଆଜି ହେଇଗଲାନ କାଣା ଗା, ଯା ନାନୀ କହେସନ୍ ମେଲା କପାଲ ନି ରଖବ ବୋଲିକରି, ବାକି କାଁ କରୋ, ସକାଲୁ ସକାଲୁ ଭିଡ଼ିଓ ଷ୍ଟାର୍ଟ କରିଦେଲେ ତ ଏନ୍ତା ଏକା ହେସି। ଆରୁ ସବୁ ଅପେକ୍ଷାର ଅନ୍ତ ଘଟିଲା, ଆସିଗଲା ମୋର୍ ମା ମାନଙ୍କର ସ୍କୁଲ ଯିବାର ଦିନ, ନାଇଁ କି? ଭଲ୍ ଲାଗୁଛେ? ବହୁତ ଭଲ୍ ନାଇଁ? ଏଟା କପିରାଇଟ୍ ପକାବା କି କେନ୍ତା ଯେ ମ୍ୟୁଜିକ୍ ସିଷ୍ଟମରେ ମହାମୃତ୍ୟୁଞ୍ଜୟ ମନ୍ତ୍ର ବାଜୁଛେ। ଆରୁ ସ୍କୁଲ ଗଲେ ଏଟା ଖାଇ ପିଇ ସାରଲାନ, ସେ ରେଡ଼ି ବି ହେଲାନ। 6:08 ହେଇଛେ, 6 ବାଜିକରି 8 ମିନିଟ୍, 6:30କେ ତାର ସ୍କୁଲ ଅଛେ, 8 ବଜେ ଛୁଟି ଅଛେ। ଆଜି ଅଛେ ଯୋଗ ଦିବସ। ଯୋଗ ଦିବସର ସମସ୍ତଙ୍କୁ ବହୁତ ସାରା ଅଭିନନ୍ଦନ ଆଉ ଶୁଭେଚ୍ଛା। କପିରାଇଟ୍ ପକେଇଦେବା, ହେଥିର୍ ଲାଗି ଏତ୍କି ଥଉନ ମ୍ୟୁଜିକ୍ ସିଷ୍ଟମର ଲାଗି। ଆଜି ହେଇଗଲାନ 20 ତାରିଖ ଆର୍ ଶୁକ୍ରବାର। ଆଜିର ବ୍ଲଗ୍ ଇନୁ ଷ୍ଟାର୍ଟ କରିଦେମାନ। ହେଟା ମୋର୍ ମା ରେଡ଼ି ହେଇଗଲାନ ସ୍କୁଲ ଯିବାର୍ ଲାଗି, ହେଟା ତ କହେଲିନ ମୁଇଁ ଘେ। ଭିତରେ ହେଟା କରୁଥିଲି ଭିଡ଼ିଓ, ଏବେ ବାହାରକେ ପଲେଇ ଆସିଲୁନ। ହନୁମାନ ଚାଲିସା ଫିର୍ ବାଜୁଛେ, ଶୁଭୁଛେ ଇନକେ। ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। କାଣା କାଣା କର୍ମା ଆଜି ଦିନ ଭର ଦେଖମା ଚାଲୁନ୍। ପହେଲା ତ ନିନି ସ୍କୁଲ ଗଲେ ଆମେ ଗାଧୁଆ ପାଧୁଆ ପୂଜା ପାଠ କର୍ମା, ତାରପରେ ଯେ ବାକି ଯାହା କିଛି କର୍ମା। ମାନେ ଛୋଟ ଟିକିଲି ସରିଯାଇଛେ, ବଡ଼ଟା ଗୁଟେ ମାଖି ଦେଇଛେ। ଆଗରୁ ତ ବଡ଼ଟା ମାଖୁଥିଲି, କିଛି ନି ଲାଗୁଥାଇ, ତାପରେ ଛାଡ଼ି ଦେଇଥିଲି, ଛୋଟଟା ମାଖଲି ବେଲେ ଏବେ ସେ ଛୋଟଟାକେ ଏକା ଭଲ୍ ଲାଗୁଛେ ନ, ଯେନ୍ଟା କରୁଥିବ ସେଟା ଏକା ଭଲ୍ ଲାଗ୍ସି। ତ ହେଟା ତତେ ଭଲ୍ ନାଇଁ ଦିଶବାର୍ ବୋଲଛେ ବି। ପହେଲା ଦିନ ସ୍କୁଲ ଖୁଲଲେ ଜହ ପାଠ ପଢ଼ି ଦେଇଛ ଖରା ମାସଟା ସବୁ ନାଇଁ କରି ନି ଦେଖ କେଁ? ଷ୍ଟାର୍ଟ ହେଇଗଲା ବିଜି, ମାନେ ବିଜି ଲାଇଫ୍, ରନ୍ଧା ବଢ଼ା ସବୁ ତତମତ। ବର୍ଷା ହେଇଥିଲା ରାତି, ପୁରା ମସ୍ତ ଲାଗୁଛି ବାହାରେ। ଶାଗ୍ ତ ଆମର ଇନେ ନି କହନ, ଗଧପୁର୍ନି ଶାଗ୍। କରବ, ସୂର୍ଯ୍ୟ ମହାପ୍ରଭୁ କେତେ ରଡ଼ି ଫାଡ଼ଲେନ ଦେଖୁନ୍ ପୁରା। ଏଇଟା କେତେ ଦୂର ରେ ବା, ଏତ୍କି ଦୂର ତକ୍ ଏଇଟା ରଡ଼ି ଫାଡ଼ଲେନ, ଦିଶୁଛନ୍ କି ନି ଯେ ବି କିଏ ଜାନେ। ଏଟା ପଉଁଛ୍ ଟିକେ ପୁଛିଦେମି ବୋଲି ଆଇଛେଁ, କମ୍ ମଇଲା ହେଇକରି ପୁଛିଦେଲେ ହେସି, ଯୋଉ ମଇଲା ହେଲେ ବେଶୀ ହଇରାଣ ହେବାକେ ପଡ଼୍ସି। ତାରପରେ ଗାଧୁଆ ପାଧୁଆ କର୍ମା ଆରୁ। ଆଗୋ ମା, ସିଢ଼ି ଟିକେ ପୁଛିଦେନି ଯେ ଝାଲ୍ ବୋଲି ଝାଲ୍ ଖାଲି ନିଜରି ଯାଉଛି। ବାବା, ବାବା। ଗଧା ପଧା କରୁ, ରନ୍ଧା ବଢ଼ା କର୍ମା। ନାନୀ ସିଆଡ଼େ ଭାତ ପାନି ବସେଇଥିଲେନ। ତ କିଛି କାମ ନି, କିଛି କାମ ନି, ଯାର୍ ଘରର୍ କାମ, ଯାର୍ କଥା ସେ ଜାନସି ଫ୍ରେଣ୍ଡସ୍। ଆର୍ ନି ଜାନି ଶୁନିକରି ତମର୍ କାଁ କାମ, ହେତାର୍ କାଁ କାମ ଯେ ଭିଡ଼ିଓ ନି ବନାବା, ହେନ୍ତା କଥା ଯେ। ଏତ୍କି ଯେ ଲୋକ୍ ଅଛନ୍ ବୋଲି ଟିକେ ସାହାଯ୍ୟ ହଉଛନ୍ କାମ, ନାଇଁ ହେଲେ ତ ଏକଲାକେ ସବୁ କରବାକେ ପଡ଼ତା। ହେଟା ଗୁଟେ କଥା କହିଲେ ମୁଇଁ ହଁ କର୍ମି। ଗାଧୁଆ ପାଧୁଆ ସବୁ ସରଲା, ପୂଜା ପାଠ ବି ସରଲା। ପୂଜା କରୁ କରୁକେ କେତେ ଝାଲ୍ ଦେଇ ଦଉଛେ। ମୁଇଁ କାଣା ଟିକେ ଖାଇମି ବଇନି, ଆର୍ କାକେର ଟିକେ ଖାଇସି ବଇନି। ଫେର୍ କର୍ମା ରନ୍ଧା ବଢ଼ା। ନାନୀ କଲେନ ଅଧା। ଆଜି ହେଇଛେ ଆମର୍ ପଣସ ତରକାରୀ, ପଣସ ମଞ୍ଜି ତରକାରୀ ହେଇଗଲାନ। ଫିର୍ ରାନ୍ଧିବା ଶାଗ। ସରଲା କେଁ ବଛା? ନଲତା ଶାଗ, ଚେଁ ଶାଗ। ଏଟା ହେଇଗଲାନ ଆମର୍ ଶାଗ, ନଲତା ଶାଗ, ଚେଁ ଶାଗ ବି ବୋଲସନ୍, ନଲତା ଶାଗ ବି। ବଜାର୍ ଆନଲାଟା ବୁଧବାର ଦିନରଟା, କାଲକେ ଫିର୍ ବେଲି ହେବା ତେ। ମୁଇଁ ଶାଗ ପାଇଲେ ବୁହି ଆନିଥିବ ନ ବୋଲସି। ଏଟା ହେଇଗଲା ମୋର ଶାଗ ରେଡ଼ି ପୁରା। ଭାତ ଖାଏମା ନ ବି। ଲେଖା ଲେଖି ଟିକେ କରବାର୍ ଅଛେ, ଭାତ ମୁଠେ ଖାଇ ଦେଇକରି କରିବା। ପୁରା ମସ୍ତ ହେଇଛେ ଶାଗ, ହେଇଗଲା ରେଡ଼ି। ପିଲେ ଖେଲ ଘର କେଁ, ଦୁଲି ଖେଲ କେଁ? ତଲକେ ପଲେଇଛେ ଦୁଲି। ମାୟା ଯେ ରେ, ମାୟା ନି ତୁଲ ଲଗା, ଖାଇଦିତା ଗୁଟେ ଅଧେ ପିଲେ। ଏଡ଼େ ବୁଢ଼ୀ ବୁଢ଼ୀଟା ମାନେ ମାଏଟ୍ କେ ଲାଜ ନି ଲାଗୁଛି ଜି। ତମେ ଦୁଇଟା। ନାଇଁ, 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 ମୁଇଁ ନାଇଁ ଧରେ ନା, ତୁ ଖା। ମୋର୍ ତ ରନ୍ଧାବଢ଼ା ସରିଗଲା ଇହାଛିନ୍ ଇଟା। ଆରୁ ଇଟା ଏମାନେ ଥିଲେ ବାରିଆଡ଼େ, ମୁଇଁ ବି ଟିକେ ଆଇଛେଁ ଇଟା ଧୁଲି ନିକେ ଟାଇମ୍ ପାସ୍ କରି। ଆମର୍ ନୂଆ କପଡ଼ା ଫିର୍ ଦୁଇଟା ବନ୍ଧା ହେଲା, ସେମାନଙ୍କର କପଡ଼ା ଇଟା ଖୁଲି ନେଲିନ। ଆରୁ ଠିକ୍ ଅଛେ, ଧୁଲୁଁ ଟିକେ ଫୁଲ୍ ଏନ୍ଜୟ, ପୁରା ଫୁଲ୍ ମସ୍ତି, ମଜା ଆସ୍‌ଛେ। ୱାନ୍, ଟୁ, ଥ୍ରୀ, ଷ୍ଟାର୍ଟ। କେତେ ଦୂର୍ ଯିବା ଦେଖବୁ ପୁରା। ନି କଲେ ବି ହେବା ଥାଉ ଗୋ। ମତେ ଭୋକ୍ କଲାନ, ମୁଇଁ ଏଟା ଭାତ୍ ଆନଲିନ ଖାଇବାର୍ ଲାଗି। ଆର୍ ଇନୁ ଇନକେ ତ ଏକଲା ଖାଇବାକେ ପଡ଼ବା, ଆଜ୍ଞା ନିନି ତ ଖାଇକରି ସ୍କୁଲ ଯିବେ, ଆର୍ ବାବୁ ତ ଯିବା ହଷ୍ଟେଲ। ତାପରେ ତ ମୁଇଁ ରହେଲି ବେଲେ ସଭେ ତ ଯାର୍ ବତରେ ସେ ଖାଏମୁ, ଏତ୍କି ବଡ଼ ବଡ଼ ଲୋକ୍ ମାନେ ସବୁ। ଆରୁ ନାନୀ ତ ଏଟା ଗାଧୁନ୍ ସାର୍ ଏକା ଖାଏସନ୍ ପେଟ୍ ଗରମ୍ ହେସି ବୋଲି। ହେନ୍ତା ଟାଇମ୍ 10:30 ହେଇଛେ, ମୁଇଁ ଗାଧଲି ଆଉ କିଛି ନି ଖାଇନ, ସକାଲୁ ବି କିଛି ନି ଖାଇ ବୋଇଲେ ଭୋକ୍ କଲା ବେଲେ କାଣା ଖାଏମା, ଭାତ୍ ଖାଇଦେବାଟା କିଏ ନି ପାରେ ବୋଇଲେ। ଆମେ ନି ଗାଧ୍ ବୋଇଲେ ଶୁନବାର୍ ନି, ବାବୁ ସିଆଡ଼େ ଖାଉଛେ। ମୁଇଁ ଏଟା ପଙ୍ଖାରେ ଖାଇମି ବୋଇଲେ ଏଟା ବେଟି ଆନି। ଆମର୍ ତ ଆଜି ହେଇଛେ ରାନ୍ଧଲା ବେଲେ ଦେଖେଇଛେଁ ପଣସ ମଞ୍ଜି ତରକାରୀ ଆର୍ ଶାଗ୍। ଖାଇଦଉନ, ଭୋକ୍ କଲାନ। ପଲେଇଛେଁ ବାରିଆଡ଼େ ଟିକେ ଭୁରି ଭୁରି କଲା, ଉପରକେ ଗନି, କପଡ଼ା ଲତା ମାନେ ଘିଚିଦେନି, ପାଏନ୍ ଟିକେ ଲଗେଇଦେନି, ପୁରିଗଲା। ଆର୍ ଇଟା ଭିଡ଼ିଓ ଟିକେ କାଲି ପରଦିନଟା ଅପଲୋଡ଼ କରୁଛେଁ ବୋଇଲେ ମାନେ ତ ପଟିକରେ 4GB ପାଉଥିଲା, ଇନକେ ଆସ୍ଲାକେ 5GB ପାଉଛେ। ଆର୍ ବାକି ମୁଇଁ ନି ଭାବିଥେଇ ଇନେ 5GB ପାଏବା କି କାଣା ବୋଲି। ଆସିଥିଲି ଧୁଲି ଟିକେ ଧୁଲବାର୍ ଲାଗି। ଆଉ ଯେନ୍ ମସ୍ତ ଲାଗୁଛେ ବାରିଆଡ଼େ ଯେନି କହନ, କେତେ ନି କେତେ, କେତେ ନି କେତେ ଭଲ୍ ଲାଗୁଛେ, ଯେନ୍ଟା କି ବର୍ଣ୍ଣନା କରି ନି ହୁଏ, ଭାଷାରେ ବର୍ଣ୍ଣନା କରି ନି ହୁଏ। ଆର୍ କାଏଁଥିଲେ ଭାଷାରେ ବର୍ଣ୍ଣନା ନି କହେ, ଗରମ ଲାଗୁଥିଲା କିନି ପୁରା, ଆରୁ ପବନ ମାରୁଛେ, ଏତେ ମସ୍ତ ଲାଗୁଛେ ନାଇଁ କହନ। ଆର୍ ନିନି ଫିର୍ ଏଟା ଖେଲୁଥିଲା ହେନେ ତାର୍ ଝିଅର୍ ଆଡ଼େ। ସେ ଫିର୍ ମୁଇଁ ଫିର୍ ଯିମି, ତୁଇ ଫିର୍ ଯାଉଛୁ ବେଲେ ବୋଲୁଥିଲା। ହେଟା ଧୁଲିକେ ତ ପୁରା ମସ୍ତ ଲାଗିଯାଉଛେ ପବନ ବି ପୁରା। ସାଧା ବି ବସିଥିଲେ ବି ଗୁଟେ ଭଲ୍ ଲାଗୁଛେ। ଫଟା ଟୁଟା ଶାଢ଼ୀରେ ଏତେ ସୁଖ ମିଲବା ବୋଲି ମୁଇଁ ଭାବି ନି ଥାଇ। ଆରୁ ଠିକ୍ ଅଛେ, ଟିକେ ଧୁଲୁଁ ଆର୍ ଯିମା ଫିର୍। କେତେ ଗା 1:30, କେତେର ଟାଇମ୍ ଦେଖିକରି କହିଦଉଛେଁ କେତେ ବେଇଛେ। 1:50 ହେଇଛେ, 2-2:30 ବାଜୁ ଆର୍ ଫିର୍ ରନ୍ଧା ବଢ଼ା ବେଲେ ଲାଇନ୍ ଲୁନା ପଲେଇ ପୁଲା ଯିବା ବୋଲିକରି ନ, ନି ହେଲେ ତ କିଛି ନି। ଆର୍ ପାଗ୍ ଯେନ୍ତା କରିଛେ ଯେ ରାନ୍ଧିଦେଲେ ବି ଫାପ୍ ପୁରା ଭଲିଆ ଲାଗ୍ସି, ଏନ୍ତା ପାଗରେ ଲାଇନ୍ ଫିର୍ ଯାଉଥିବା ଆଉଥିବା। ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍, କାଣା କାଣା କର୍ମା ଯେ ଦେଖମା ଚାଲୁନ୍। ଆଜି ଫିର୍ ବାପା ହେଟା ଶୁକ୍ରବାର ବୋଲି ବାପା କେନେ ହେତ୍କି ଯେ ସୁର୍ କରୁଛନ୍, ମାଛ୍ ରଖିଛନ୍, ସେ ସାନ୍‌ଟା ଧୁଆ ଧୁଇ କଲି, ଆରୁ ଛନା ଛୁନି କରିଛନ୍। ହେଟା ରାନ୍ଧବ ବଏଲେ ବି ଖାଏବ ସମସ୍ତେ ବଏଲେ, ନାଇଁ, ନାଇଁ, ଆଜି ନି ରାନ୍ଧୁଁ, କାଲ୍‌କେ ରାନ୍ଧମା, ସଭେ ଖାଏମା ବଏଲଛନ୍। କେନ୍ତା କରବି ଯିବା? ସେ ରାନ୍ଧବେ ବଏଲେ ତ ରାନ୍ଧବେ, ଆମେ ତ ଅଛେଁ ଆଛେଁ କିଛି ନି। ଶୁକ୍ରବାର ଦିନେ ଖାଏସୁଁ, ବାକି ଯେ ଇ ବର୍ଷ କାଣା ହେଲା କି ମୁଇଁ ସେ ଖାଏସୁଁ ବି ଆର୍ ଛିଁସୁଁ ବି, ହେନ୍ତା କିଛି ନି ଯେ, ଯେନ୍ ମୁଇଁ ମା'ଙ୍କର ପୂଜା କରୁଥିଲି ଅଧା, ଆର୍ ଆମର୍ ମା ଯେନ୍ ଖରାପ୍ ହେଇଗଲେ, ମୋର୍ ଶାଶ୍ ଯେନ୍ ଖରାପ୍ ହେଇଗଲେ, ସେନୁ ସେ ପୂଜା ପାଞ୍ଚ ପାଲି କରିଥିଲି ଆର୍ ଦୁଇ ପାଲି ବାକି ଥିଲା ଆର୍ ନି କରବାର୍ ତେଲ୍, ଆରୁ ନି କରି ଯୁଗେ ହେନ୍ତା ପୂଜା ମାନେ ବୋଲଛନ୍ ଯିଏ ଯେନ୍ତା ବଏଲେ, ସେ ଦୁଇ ପାଲି ବି ନି ବଢ଼ାବାର୍ ତେଲ୍ କିନି। ଫିର୍ ଆର ବର୍ଷ ଯେ ଭଲି କରିଥିମା ବଏଲେ ମଗ୍‌ଶିର୍ ମାସେ ଯେନ୍ ଷ୍ଟାର୍ଟ କରସି ପୂଜାଟା, ସେ ବେଲକେ ଫିର୍ କରମି ହେନ୍ତା ବୋଲୁଛେଁ। ଫଟା ଟୁଟା ଶାଢ଼ୀରେ କେତେ ବଢ଼ିଆ ଲାଗୁଛେ ପୁରା ନି କହନ, ପୁରା ମସ୍ତ ଯାହାକି କହେସନ୍, ଏତେ ବଢ଼ିଆ ପୁରା। ଲା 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 ଲା। ଆପଣ ଭାବୁଥିବେ ଏଇଟା ଗୁଟେ କାଣା ଯେ ଦୁଲି ଖିଲଟା ଏଇଟା ଗୁଟେ ଦେଖଉଛନ୍ ବୋଲୁଥିବେ। ଏଇଟା ଗୁଟେ ମତେ ବହୁତ ଭଲ୍ ଲାଗୁଛେ ଏଇ ଜିନିଷଟା। ହେଥିର୍ଲାଗି ମୁଇଁ ବାରମ୍ବାର ଯେତେବେଲେ ବି ଆସ୍ଲେ ସବୁଦିନ ଡେଲି ଟିକେ ଟିକେ ଆପଣମାନଙ୍କର ସାଙ୍ଗେ ଏଇ ଭିଡ଼ିଓଟା ସେୟାର କରୁଛେଁ। କାହାକେ କେନ୍ତା ଭଲ୍ ନାଇଁ ବି ଲାଗୁଥାଇପାରେ, କହି ନି ପାରେ। ବାକି ମୋର୍ ଲାଗି ବହୁତ ବଢ଼ିଆ ମୋମେଣ୍ଟ ଏ। ଯେନ୍ଟା କି ଟୁକେଲ୍ ବେଲେ କରି ନି ପାରି, ଏବେ କରିପାରୁଛୁ ଆମେ, ଆମର୍ ଛୁଆର୍ ଲାଗି, ବିଶେଷ କରି ମୋର୍ ଝିଅର୍ ଲାଗି। ସେ ଦୁଲି ଫାନ୍ତା ନି ଆର୍ ମୁଇଁ ଏନେ ଦୁଲି ବସବାର୍ ଟାଇମ୍ଟା ପାଏତିନି କି ଦୁଲି ବସବାର୍ ଏଇଟାଟା। ଆରୁ ଆକ୍ଚୁଆଲି ଆମର୍ ମା ଥିଲେ ଯେ କହୁଥିଲେ କି ନାଇଁ, ମନା କରୁଥିଲେ ବି ସେ ଯେ ଆମର୍ ଦେବତା ଦୁଲି ଦୁଲସି ଏନ୍ତା ସେନ୍ତା ନାଇଁ ବୋଲୁଥିଲେ ବେଲେ ହେନ୍ତା ବି ହେସି କିନି। ଆର୍ ଏବେ ଯୁଗ୍ ହିସାବେ ସବୁ ଜିନିଷ୍ ପରିବର୍ତ୍ତନ୍ ହେଇଯାଉଛି। ପଟି କରି ଆମର୍ ତ ସେ ଦୁଲି ଦୁଲବାର୍ ଲାଗି ଦୁଇଟା ଏଇଟା ଦିଆ ହେଇଛେ, ସେଟା ଘରେ ହେଇଯାଉଛେ। ବେଲେ ଘରେ ଫିର୍ ଦୁଲବାର୍ଟା ଭଲ୍ ଖରାପ୍ କାଣା କେତେ କାଣା ବଲବାର୍କେ ପଡୁଛେ, ଏଟା ଘର୍ ତଲେ ଆକ୍ଚୁଆଲି କିନି। ନିନି ଫିର୍ ବଏଲା କଡ଼ା ଚାହା ଟିକେ ବନାବୁ ବଏଲା, ବେଲେ ବନେଇ ଦଉଛେଁ ତାହାକେ। ଏଟା ଅମୁଲ ଆନିଛେ ଘିନି। ମିକ୍ସଚର୍ ତିନି ଲୋକ୍ ଖାଇବାର୍ ଲାଗି ସାନିଛୁଁ କଢ଼େଇ ଥି କଢ଼େଇ। ତିନି ମିଲ ପିଲା ଖାଇବୁଛୁଁ ଏଇଟା। ବୁଢ଼ା ବି ଏଟା ନି ଦେଖା ବୋଲସି ବି ତ। ଚାହା ଭୁଜା ମୁଠେ, ଚାହା ଢୁକେ ଏନ୍ତା କରି। ଏଟା ସେ ନିଜେ ରାପି ହଉଛେ, ଏବେ ଟିକେ ଟିକେ ଜାନଲାନ ସେ ରାପି ହେଇ। ଏଟା ମୋର୍ ଚାଲିଛେ ପସରା। କର୍ମି କର୍ମି ବଏଲେ ତ ରହି ଯାଉଥିସି କିନି, ଆର୍ ପାଗ୍ ଏନ୍ତା ଦେଇଛେ ମସ୍ତ ପୁରା। ଆରୁ ସିଆଡ଼େ ରନ୍ଧା ବଢ଼ା ଚାଲିଛେ, ମାଛ ଝୋଲ ଆରୁ ଡାଲି ହେଇଛେ। ପଟି କରି ବସିକରି ଲଖାପଢ଼ା କରବାରଟା, ଫିର୍ ସନ୍ଧ୍ୟା ଟିକେ ଦେଇଦେମା। ଆଜି ହେଇଛେ ଆମର୍ ମାଛ ଝୋଲ। ବିଲେଇ ମାନେ ଢୁଙ୍ଗି କରି ଅଥା ବିଥା ହଉଛନ୍। ଏଟା ନିନି ଖାଇବା ଦନା ଥି, ବାବୁ ନିନି। ଭାତ ଦାଇଲ୍ ବାଢ଼ି ଦେଇଛେଁ ଗୁଟେ। ହେଇଛେ ମୋର୍ ମିଲ୍ ମେକର୍ ପକୋଡ଼ା ଟିକେ ଛାନବାର୍। ଆଉ ଆଜି ତ ମାଛ୍ ହେଇଛେ ଆମର୍ କିନି, ବୋଇଲେ ମାଛ୍ ତ ଖାଇବାର୍ ନାଇଁ ନ, ଦାଇଲ୍ ଆର୍ ମାଛ୍ ହେଇଛେ। ଏଟା ଏନ୍ତା ଚଟପଟା ଲାଗ୍ସି କିନି, ଫିର୍ ହେଥିର୍ ଲାଗି ଏନ୍ତାଟା କରସି ବଏଲି। ହେଇଗଲାନ ଟିକେ। ଯେନ୍ତା ଟେଷ୍ଟ ଲାଗ୍ସି, ମସଲା ମସଲି ଦେଇଥିଲେ ଦୁଇ ଫଡ଼ାରେ ଖାଇହେବା। ବାକି ଛୁଆମାନେ ଦେଖିଲେ ଆର୍ ଛାଡ଼ବେ କେଁ, ହେଥିର୍ ଲାଗି ହେଟା ହେତ୍କି କରିଛେଁ। ହେଇଗଲା ରେଡ଼ି, ଯୋଉ ଭାତ ଖାଏମାନ, ସଭେ ସିଆଡ଼େ ଖାଇ ବସିଛନ୍। ସରଲା, ଘର୍ ଟିକେ ପୁଛମା ଇଆଡ଼େ, ମଇଲା ତ ନି ହେବାର୍, ଡେଲି ପୁଛା ହଉଛି ଯେହେତୁ। ଇନୁ ଜାନି ହେଲା ଡେଲି ପୁଛଲେ ଘର୍ ମଇଲା ନି ହୁଏ ବୋଲିକିରି। ଏଟା ତ ଖାନା ପିନା ସବୁ କାମ୍ ଦାମ୍ ସରଲା, ଆର୍ ଫିର୍ ନିନି ଫିର୍ ଏଟା ବୋଲଛେ, କାଣା ଗା, କାଲକେ ଶନିବାର ସକାଲ ସ୍କୁଲ, ବେଲେ ସେ ବୋଲୁଛେ ରୁଟି ତରକାରୀ। ଟାଇମ୍ 9:30 ହେଇଗଲାନ। ଯେଉଁ ଜଲ୍ଦି ଶୁଇମା, ଜଲ୍ଦି ଉଠମା, ବୋଇଲେ ତ ଫିର୍ ରୁଟି ତରକାରୀ ବନେଇ ପାରମା। ନି ହେଲେ ତ ନାଇଁ, ଲେଟ୍ ହେଇଗଲେ ଆର୍ ବନେଇ ହେବା କେଁ? ରୁଟି ଅଟା ଚିପକିବ, ଚନା ଆଲୁ ସିଝାବ, ଚନା ତ ଏଟା ବୁତରେଇ ଦେନିନ। ଆରୁ ଚନା ଆଲୁ ସିଝାବ, ସିଝିଲେ ତରକାରୀ କରବ, ରୁଟି ବେଲବ, ରୁଟି ସେକବ, କେତେ ଟାଇମ୍ ଲାଗ୍ସି। ରୁଟି ତରକାରୀଟା ବହୁତ ଫିର୍ ଲାଗ୍ସି, ଖାଲି ତାର୍ ଲାଗି ବନାମି ରେ ବୁଆ। ଆଉ କାଣା କରବ? ଦୁଇ ଜଣ ନି ହେଲେ ସବକର୍ ଲାଗି ବନେଇ ନି ହୁଏ ସକାଲୁ ସକାଲୁ। ସବକର୍ ଲାଗି ବୋଇଲେ ହେଟା ନିଜେ ଆମେ ତ ଆଠ ଲୋକ୍ ହେସୁଁ, ଆଠ ଲୋକର୍ ଲାଗି। ଆର୍ ସକାଲର୍ କାମ୍ ଦାମ୍ ଏତେ ଭିଡ଼୍ ଯେ ନି କହନ, ବହୁତ ଭିଡ଼୍। ଆର୍ ଆମର୍ ଘରେ ବୋଲି ନି, ସବକର୍ ଘରେ। ଠିକ୍ ଅଛେ ଫ୍ରେଣ୍ଡସ୍, ଯେଉଁ ଶୁଇମାନ, ଜଲ୍ଦି ଉଠମା, 9:45 ହେଇଗଲାନ, 9:30 ବୋଲଛେଁ ମୁଇଁ, 9:45। ସେଟା ତ ଆମର୍ ହେଇଥିଲା ଆଜି ଦାଇଲ୍ ମାଛ୍, ଆର୍ ମୁଇଁ ହେଟା ଫିର୍ ମିଲ୍ ମେକର୍ ଟିକେ ଛାଣଲି ଆର୍ ଖାଇଲି ଭାତ୍। ଟିକଲି ଖୁଲିଦେମା, ନି ହେଲେ ଚିହ୍ନା ହେଇଯାଏସି ଦେଖବେ ତ। ଆଉ ଏଟା ଫିର୍ ବଡ଼ ବଡ଼ ଟିକଲି କିନି, ହେଥିର୍ ଲାଗି ଆର୍ ଟିକେ ଚିହ୍ନା ହେଇଯିବା ନି କହନ ବହୁତ। ସେ ଦୁଇ ବାବୁଜୀ ତ ପଲେଇ ଗଲେନ ଉପରକେ, ବାବୁ ଏଇଟା ତଲେ ଶୁଇମି ବୋଲି ତଲକେ ଆଇଛେ ତାର୍ ସାମାନ ପତର। ସାମାନ ପତର ବୋଇଲେ କାଣା ହେଟା କି ଯେନ୍ ତାର୍ କଥଲି, ସେ ଉପରେ ଉଛାବାର କଥଲି କୁଥଲା ସବୁ। ସେ ଦୁଇ ବାବୁଜୀ ପଲେଇ ଗଲେନ, ଶୁଇଲେନ କିନି ଯେ କିଏ ଜାନିଛେ। ମୁଇଁ ଲାଇନ୍ ନନା ସବୁ ଲିଭେଇ ଦେସି, ବାହାରେ କିରା ମାନେ ହେଇ ବସଲେନ। ଆମର୍ ଘରେ ଏନ୍ତା ଯେ କିରା ପଟେ ପଡ଼ିଗଲେ ବି ଚାଟି ହେଇଯାଉଛନ୍, କେନ୍ତା କାଣା ଯିବ, ଭଲ୍ କି ଖରାପ ଯେ କେଜାନେ, ମୁଇଁ ଜାନି ନି ପାରବାର୍। ଜାଣା ହେଲେ କାଁ କର୍ମା, ଭଲ୍ କେ ବି ଆମେ ଖୋଜୁଥିସାଁ, ଖରାପ କେ ହେଲେ ଖୋଜୁଥିସାଁ, ଭଗବାନର ଇଚ୍ଛା ଜାଣା ହେଲେ କାଁ କର୍ମା। ଠିକ୍ ଅଛେ, ରହୁଛେଁ ଫ୍ରେଣ୍ଡସ୍, ବାଏ ବାଏ, ଗୁଡ୍ ନାଇଟ୍, ଜୁହାର। ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଭଲ୍ ହେଇକରି ଥିମା ବେଲେ କାଲକେ ଗୁଟେ ନୂଆ ବ୍ଲଗ୍ ଭିଡ଼ିଓରେ ଭେଟ୍ ପଡ଼ମା। ତବ ତକ୍ ବାଏ।